ଥରେ ସ୍ୱାଗତ ଆମର ନୂଆ ଭିଡିଓ ନେ। ତ ଆଜି ଆମର ଭୁବନେଶ୍ୱର ନେ 2 ନମ୍ବର ଦିନ ହେ, କାହିଁକି ନା ବେଲେ ମୋର୍ ଭଞ୍ଜାକେ ଆଣିଛେଁ, ସେ ଗଲା ଭିଡିଓ ନେ ତମେ ଦେଖିପାରିଥିବ। ତ ଚାଲ, ଏବେ ଆମେ ରୁମ୍ ଗୁଡ଼ତି ଅଛୁଁ ଲଜ୍‌ରେ। ତ କେନ୍ତା ଲଜ୍‌ର ସିଷ୍ଟମ୍ କେନ୍ତା ଅଛେ, ଚାଲ ଦେଖାମି। ଦେଖ, ଏନ୍ତା ଛୋଟା ମୋଟା ଟିଭି ଗୁଟେ ଲାଗିଛେ। ଆଉ ଏଇଟା ମୋର୍ ଭଞ୍ଜା ଏନେ ରେଷ୍ଟ ନେଇଛନ୍, ଶୋଇଛନ୍। ମୋର୍ ଭଞ୍ଜା ରାତିରେ 5ଟାରୁ ଉଠିକରି ଗାଧି ଗୁଧା ସରେଇ ଦେଲନ୍, ସବୁ ରେଡି ହେଇଛନ୍ ନା। ଆଉ ଏନେ ଖାବାର୍ ଲାଗି ସିଷ୍ଟମ୍ ଦିଆହେଇଛେ। ଏଇଟା ଆମେ ରାତିରେ ଖାନା ମଗେଇଥିନୁ, ତ ଖେଇ ନି ପାରଲୁ, ଅଧା ରହିଯାଇଛେ। ଏଇଟା ଇ ଟିଫିନ୍ ବକ୍ସରେ ମୋର୍ ନାନୀ ଦେଇଥିଲେ ପୁରୀ ବନେଇ କରି କି ରାସ୍ତାରେ ଗଲେ ଖାଅ ବଲିକରି, ତ ନାଇଁ ଆମେ ଖାଇକରି ଖତମ୍ କରିଦେଲୁ। ଏଇଟା ଧୋଇ କରି ଏଇଟା ଶୁଖେଇ ଦେଇଛେଁ। ଆଉ ଏଇଟା ଦେଖ, କେନ୍ତା ମିରର୍ ଦେଇଛେ ଦେଖା ଦେଖି କରବାର୍ ଲାଗି। ଆଉ ଏଇଟା ହେଲା ବାଥରୁମ୍‌ର ହାଲତ, ଏନ୍ତା ସିଷ୍ଟମ୍ ଅଛେ। ବାକି ତ ଅବଶ୍ୟ ଟିକେ ଭଲ୍ ଲାଗଲା, ଟିକେ ହାଇଜେନିକ୍ ଟିକେ କମ୍ ଅଛେ, ଟିକେ ଭଲ୍ ନି ଲାଗେ। ଦେଖ, କେତେ ଗନ୍ଦା ଅଛେ ବାଥରୁମ୍, ହେଥିର୍ ଲାଗି ଟିକେ ହେତ୍କି ଖାସ୍ ନି ଲାଗେ, ନହେଲେ ସବୁ କିଛି ଠିକ୍ ଦେଇଛେ। ଆଉ ମେନ୍ କଥା ହେଲା ଏନେ ଏନ୍ତା ସିଷ୍ଟମ୍ ଦେଇଛେ, ଏନ୍ତା ସିଷ୍ଟମ୍ ଥିଲେ ମତେ ବେଶୀ ଭଲ୍ ଲାଗ୍ସି, ସେଥିର୍ ଏନ୍ତା ସିଷ୍ଟମ୍ ରହିଗଲେ। ଆଉ ଦେଖ, ବର୍ଷା ବି ଟିକେ ଟିକେ ହଉଛେ। ଦେଖ, କେଡ଼େ କେଡ଼େ ବଡ଼ ଉଚା ହୋଟେଲ ମାନେ ଅଛେ। ଏନେ ଭାଇ ପଏସା ଫିକ ତମାସା ଦେଖ, ଏନ୍ତା ସିଷ୍ଟମ୍ ଏ, ଯାଠାନେ ପଏସା ସେ ଏକା ରଜା। ଆଉ ଏଟା ପ୍ୟାଣ୍ଟକେ ଧୋଇ କରି ଟିକେ ଶୁଖେଇ ଦେଇଛେଁ, ଆସ୍ଲା ଦିନ ମଇଲା ହେଇଥିଲା ତ, ସେଥିପାଇଁ ପ୍ୟାଣ୍ଟକେ ଧୋଇ କରି ଟିକେ ଶୁଖେଇ ଦେଇଛେଁ। ଆଉ ଏବେ ଚାଲ ଆମେ ଯିମା, ନାସ୍ତା ଆଣବାର୍ ଲାଗି ଯିମା। ବାବା, ଯା, ନାସ୍ତା ଆଣିକରି ଆସୁଛେଁ ହେଲା। ମୁଇଁ ଭାବୁଛେଁ ଛତା ଧରି କରି ଯିବି ବୋଲଛେ, କାହିଁକି ନା ବର୍ଷା ହଉଛେ, ସେଥିର୍ ଲାଗି ଛତା ଧରି କରି ଯିମା। ଆମେ ଏବେ ଲିଫ୍ଟର ୱେଟିଂ ନ ଅଛୁ। ଏବେ ଲିଫ୍ଟ ତଲକେ ଯାଇଛେ, ତ ଆସ୍ଲେ ମୁଇଁ ଯିମି। ଚାଲ, ଏଟାକେ ଦବେଇ ଦେସି। ତ ଚାଲ, ଏବେ ଲିଫ୍ଟର ୱେଟିଂ ନ ଥିମା। ଆଉ ଦେଖ କିଛି ଭୁବନେଶ୍ୱରର ନଜାରା। ଏନେ ଆମେ ଏବେ ନାସ୍ତା ଆନବାର୍ ଲାଗି ଯିମି। ଏନେ ବସ ନା। ଏ ଫାଇନାଲି ମୁଇଁ ରୁମ୍‌କେ ପହଞ୍ଚି ଗଲି। ଏଟା ଆନିଛେଁ ବ୍ରେକଫାଷ୍ଟ। ହେନର୍ ଭିଡିଓ କାହିଁକି ନା ଦେଖି ନି ପାରଲି ବେଲେ, ହେନେ ଚୋର୍ ଚଣ୍ଡାଲ କେତେ ଅଛନ୍, ଜୁରି ଜୁରା ଦେବେ ବୋଲିକରି ମୋବାଇଲକେ ଦେଖି ନି ପାରଲି। ଏଟା ନାସ୍ତା ଆନିଛେଁ। ଚାଲ ଆସ। ଆର୍ ରାତିନେ ଏଟା ମଙ୍ଗଲାଟା ବି ଟିକେ ରହିଯାଇଛେ, ପରଟା ଆରୁ ଚିଲି ପନିର ମଗେଇଥିନୁ, ଏଟା ରହିଯାଇଛେ ରାତିରଟା, ତ ଏଟାକେ ବି ଖାଇଦେମା ଏବେ। ଏନେ ଆସ। ବସ। ଆଉ ଏବେ ଆମର ନାସ୍ତା ଷ୍ଟାର୍ଟ ହେଇଗଲା। ଏଟା ପରଟା, ଏଇଟା ଚନା ତରକାରୀ। ଏଟା ରାତିନ ପରଟା ମଙ୍ଗଲାଟା ରହିଥିଲା, ଖେଇ ନି ପାରି। ଆଉ ଟିକେ ଝୋଲ୍ ଆରୁ ପୁରୀ ଟିକେ ଆନନୁ, ସାଙ୍ଗେ ମିକ୍ସ କରି ଖେଲେ ଭଲ୍ ଲାଗ୍ବା। ଠିକ୍, ମୁଇଁ ଠିକ୍ ସତ୍ କହିଲି କି ନାଇଁ? ଏବେ ଭଞ୍ଜା ଆର୍ ମୋର୍ ମସ୍ତି ଟିକେ ହଉଛେ। ବ୍ରେକଫାଷ୍ଟ କଲା ପରେ ଏଟା ଶୋଇଛୁ, ଭଞ୍ଜା ତାଙ୍କର୍ ମୋବାଇଲ୍ ନେ କିଛି ଯାଉଛନ୍ ଆରୁ ଚାଲ ଏ ଭଞ୍ଜା ନେକେ ମସ୍ତ ଗୀତ ଗୁଟେ ଶୁଣାବେ। କାଲିର ଏକ୍ଜାମରେ କେନ୍ତା କାଣା କାଣା ଗୀତ କହିଲେ, ମତେ ଟିକେ ଶୁଣା ହୋ। ତ ଆଉ କାଣା କହିବି ୟାର୍, ଏବେ ବ୍ରେକଫାଷ୍ଟ ଆନବାର୍ ଲାଗି ଯାଇଥିଲି ୟାର୍, ଟିକେ ହାଦସା ହେଇଗଲା, ହେଥିର୍ ନିକା କିଛି ମୁଇଁ ଏତ୍କି ଦେଖେଇ ନି ପାରି ବେଲେ, କାହିଁକିନା ସେ ପାଖେ ବେଲେ ମୋବାଇଲ୍ସ କାମ୍ କରବାର୍ ସିଷ୍ଟମ୍ର ଏନ୍ତା ଲୋକନ୍ ଥିଲା, ତ ମୁଇଁ ଦେଖେଇ ନି ପାରି। ଆଉ ରୁମ୍କେ ଆସ୍ବାର୍ ଦେଖୁନ୍ ଭିଡ଼ିଓ ବନାଲି। କାଁ କରସ, ମୋବାଇଲ୍ କିଛି ନି ଚୁରା ନାଇଲେ, ମୋବାଇଲ୍ ନେ ସବୁ କିଛି ଅଛି। ତ ସେଥିର୍ ଲାଗି କିଛି ଦେଖେଇ ନି ପାରେ ମୁଇଁ। ଫାଇନାଲି ଆମର୍ ରୁମ୍ ଛାଡ଼ବାର୍ ଟାଇମିଂ ହେଇଗଲା, ତ ଆମେ ଏବେ ରୁମ୍ ଛାଡ଼ମୁ। ଚାଲ, ଏବେ ଆମେ ରୁମ୍ ଛାଡ଼ମା, ଆରୁ କାଣା କରେ, ଟାଇମ୍ ତ ହେଇଗଲା। ଫାଇନାଲି ଆମେ ଅଟୋକେ ବି ୱେଟ୍ କରିଥିନୁ ବୁକିଂ କରିକି, ତ ଅଟୋ ଆସିଗଲା। ତ ଚାଲ, ଏବେ ଆମେ ପଲେଇ ଯିବା ଉତ୍କଳ ସଙ୍ଗୀତ ମହାବିଦ୍ୟାଳୟ। ଚାଲ, ତମକେ ଦେଖାବି ଭିଉ କେନ୍ତା କେନ୍ତା ରହୁଛେ ରାସ୍ତାରେ। ଫାଇନାଲି ଏବେ ଆମେ କଲେଜକେ ପହଞ୍ଚି ଗନୁ। ଆଉ ଦେଖ ମୋର୍ ଭଞ୍ଜାର ସ୍ମାଇଲ୍ କେନ୍ତା। କେନ୍ତା ଲାଗୁଛେ ଭଞ୍ଜା, ଆଜି ଆଡମିସନ୍ ଅଛି ଯେ ତମର? ଭଲ୍ ଲାଗୁଛେ। ଆରୁ ସବସ୍କ୍ରାଇବର୍ ମାନକେ କାଣା କହ, ଇ କଲେଜ ବିଷୟରେ କହ। ଏନା କେନ୍ତା କରି ଆଡମିସନ୍ କରବ, କାଣା ଯେ? ଭଞ୍ଜା ଟିକେ ଲାଜେଇ ଯାଉଛ। ଚାଲ, ଭିଡ଼ିଓ ନେ ଲାଗି ରହ। ତ ହେଟା ଡଗରା ବଟା, ଏ କଲେଜ ଲେଖା। ହେନ୍ତା କାଁ? ଆର୍ କେନ୍ତା ସିଷ୍ଟମ୍ କରିଛୁ? ଆମେ 10th ବେଲେ ବି ତ ହେନ୍ତା କଲୁ। ଏଟା ତ ମାଷ୍ଟର ସ୍କୁଲ ଥ୍ରୁ ଡଗରା ଦେଲା। ଇଟା ନିଜେ ଡଗରା। ଏନେ କେନ୍ତା କରବେ ଯେ? ଏନେ ହେନ୍ତା ନାଇଁ କରବେ। କେନ୍ତା କରବେ? ଏନେ କେନ୍ତା ନାଇଁ କରବେ ନା, ନିଜେ ଲେଖ ବୋଲବେ। ଇ ତାକର କଲେଜର ଏଟା ମାନେ ତ ଅଛନ୍ ପିଲା। ସେମାନେ ଡକେଇ ଦେଲେ ବି ଲେଖିବେ। ବ୍ଲାଇଣ୍ଡ ଟା ଅଛନ୍ ନା? ନାଇଁ, ଦେଖବାଟା। ଦେଖବାଟା ନା। ହେରା ବେଲେ ନୂଆ କର ଖୋଲିଛି। ହଁ, ହଁ। +3 ନାଇଁ, +2। ନେଲେ ନିଜେ ଲେଖବାଟା ବ୍ରେଲରେ। ହଁ। ମକେ ଦେଖ, ମୁଇଁ ପଢ଼ଲା ବେଲେ ହେତ୍କି ଆଇଡ଼ିଆ ନାଇଁ ଥି। ଏଗୁନ୍ ନେକା ମୁଇଁ ନେଲ୍ ମୋର୍ ଏ ମ୍ୟୁଜିକ୍ ଲାଇନ୍ ନେ, ଏ ଲାଇନ୍ ନେ ଯିବାର ମୋର୍ ଖୁବ୍ ଇଣ୍ଟରେଷ୍ଟ। ବାକି ହେତ୍କି ବେଲେ ପଢ଼ଲା ବେଲେ ନେ କିଛି ହେତ୍କି ଆଇଡ଼ିଆ ନାଇଁ ଥି। ଆଗକେ ଦେଖାବାର ଲୋକ୍, ରାସ୍ତା ଦେଖାବାର ଲୋକ୍ ଗୁଟେ ଥିଲେ, ଗାଇଡ଼ କରବାର ଲୋକ୍ ଗୁଟେ ଥିଲେ ଭଲ୍ ନେକେ ନି ଜାନି ହେସି। ତ ଗାଇଡ଼ କରବାର ଲୋକ୍ ତ ନାଇଁ ଥିବାର ନେ, କେନ୍ତା କରବ ତା? ଏଗୁନ୍ ନେକେ ଆରାମ ସେ ପଢ଼ି କରି, ମାନେ ସୁଖେ ସୁଖେ ନେକେ ମୁଇଁ କେତେ ୱେଷ୍ଟ କରିଦେଲି ପଢ଼ବାତେ। କେବେ ପାରଲାଖେମୁଣ୍ଡି ପଡ଼ି ଯାଉଛେଁ, କେବେ ଭୁବନପାଟଣା ପଡ଼ି ଯାଉଛେଁ, ବ୍ୟାକ୍ କରି ଦଉଛେଁ, ଛାଣି ଦଉଛେଁ ଅଧାରୁ। ବେଲେ ଆର୍ କାଣା କରବ ତା? ବୁଆ, ମଶା ତ ଯେନ୍ତା ଅଛେ ଯେ। ଧୁମ୍ ଖେପୁଛୁ ରେ। ଏନ୍ତା ଆମର୍ ନ୍ୟୁ ଭ୍ଲଗ୍ ଦେଖବାର୍ ଲାଗି ହେଲେ ଆମର୍ ଚ୍ୟାନେଲ୍କେ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କର। ଆଉ ଚାଲ ମିଲମା ନେକ୍ସଟ ଭିଡ଼ିଓ ନା। ବାଏ।